ମୁଇଁ ସାହାରାରେ ଜମା କରିଥିଲି ପଇସା ଆଜ୍ଞା, ମୁଇଁ ଭୂତି ଦୁଃଖ କରି କରି ସାଇକେଲ ଥି ମାଲ୍ ଜୁରା ବିକସି ଆଜ୍ଞା, ଆର୍ ସେ ପଇସା ମତେ ମିଲବାର୍ ନି, କିଛି ନି। ଯେନ୍ ଗଲେ ମକେ ଯେନ୍ ପଚରାବାର୍ ନି, କେନ୍ତା କର୍ମା ଆଜ୍ଞା, ଟିକେ ବହୁତ୍ ବୁଝୁନ୍ ଟିକେ ଆଜ୍ଞା। କେତେ ଟଙ୍କା ଜମା କରିଥିଲେ? ଆଉ କେଁ ହେଲା, ପଇସା ନି ମିଲବାର୍? ବିଲକୁଲ ନି ମିଲବାର୍, କେନ୍ତା କର୍ମି ଯେ? ବୁଡ଼ି ଗଲା ସାହାରା? ସେ ଜାନେ। ହଁ। ଆଉ ଆପଣ ଯେନ୍ ଯାହାକେ କହିଥିଲେ, କାଣା ବୋଲୁଛେ ସେ? ସେ ତ କିଛି ମଗନ କଥା ଖାନି ହେବାର୍ ନି। କଥା। ସରକାର ହେଲା ପରେ ବି ସେମାନେ ଇ ଗରିବର ଦୁଃଖ ନି ଶୁନବାର୍। ସେମାନେ ଆକ୍ଚୁଆଲି ହଉଛନ୍ ଆଦାନୀ, ଅମ୍ବାନୀ, ବଡ଼ ବଡ଼ ଉଦ୍ୟୋଗପତି ମାନଙ୍କର ସରକାର, ଇ ଖଟିଖିଆ ଗରିବ ମଜୁରୀର ସରକାର ନୁହେଁ। ପ୍ରତିପୋଷଣ କାଜେ ଲୋକ ମେହନତ କରୁଛନ୍, ମୁଡ଼ର ଝାଲ ତୁଣେ ମାରିକରି ଲୋକ କେନ୍ତା କରି ଦୁଇ ପଇସା ସଞ୍ଚୟ କରାଯିବା, ସେଭିଂ କରାଯିବା, ଯେନ୍ଟା କି ଭବିଷ୍ୟତରେ କାମ ଦେବା। ଇ ଆଶା ନେଇକରି ଯେନ୍ ଜନସାଧାରଣ ବା ଲୋକମାନେ ଯେନ୍ ଆଶା କରିକରି ଯେନ୍ ପଇସା ଦୁଇ ପଇସା ରଖୁଛନ୍, ଅନେକ ଲୋକ ଅନେକ କ୍ଷେତ୍ରରେ ରଖୁଛନ୍, କିଏ ବ୍ୟାଙ୍କରେ ରଖୁଛେ, କିଏ କଥା ସେନେ ରଖୁଛେ, ଏବଂ କେନ୍ ମାନେ ରଖୁଛନ୍ ଯେନ୍ତା କିଛି ପ୍ରାଇଭେଟ ସଂସ୍ଥାରେ ବି ରଖୁଛନ୍, ଯେନ୍ଟା କି ପଇସାର ଦୁଇ ଗୁଣା ହେଇପାରବା। ତ ଏନ୍ତା ଗୁଟେ ସମସ୍ୟାରେ ପଡ଼ିଛନ୍ ବଙ୍ଗୋମୁଣ୍ଡାର ଅଞ୍ଚଳବାସୀ, ଯେନ୍ଟା କି ତାଙ୍କର ପରିଶ୍ରମ, ସେ ପଇସାକେ ସେମାନେ ସାହାରା ବ୍ୟାଙ୍କରେ ଜମା କଲେ, ସାହାରା ଇଣ୍ଡିଆ ପରିବାର ବ୍ୟାଙ୍କରେ ଜମା କଲେ, ଯେନ୍ଟା କି ସମସ୍ତେ ସାହାରା ବୁଡ଼ି ଗଲା ପରେ ସମସ୍ତେ ହଇରାଣ ହେଇଯାଉଛନ୍। ସେମାନେ ସିଧାସଳଖ ଅଛନ୍, ତାଙ୍କ ସହିତ ଆମେ ଆଲୋଚନା କର୍ମା ଏବଂ ତାଙ୍କର ଏତେ ଦିନ ପର୍ଯ୍ୟନ୍ତ ଯାହା ସମସ୍ୟା ହେଇଛି। ମୁଇଁ ସାହାରାରେ ଜମା କରିଥିଲି ପଇସା ଆଜ୍ଞା, ମୁଇଁ ଭୂତି ଦୁଃଖ କରି କରି ସାଇକେଲ ଥି ମାଲ୍ ଜୁରା ବିକସି ଆଜ୍ଞା, ଆର୍ ସେ ପଇସା ମତେ ମିଲବାର୍ ନି, କିଛି ନି। ଯେନ୍ ଗଲେ ମକେ ଯେନ୍ ପଚରାବାର୍ ନି, କେନ୍ତା କର୍ମା ଆଜ୍ଞା, ଟିକେ ବହୁତ୍ ବୁଝୁନ୍ ଟିକେ ଆଜ୍ଞା। କେତେ ଟଙ୍କା ଜମା କରିଥିଲେ? ମୁଇଁ 3 3 ବର୍ଷ? ହୁଁ। ହଁ, ତ କେତେ ଦିନ ହେଲା ଭରିଥିଲେ? 3 ବରଷ ଭରିଛେ ଆଜ୍ଞା। ଆଉ କେଁ ହେଲା, ପଇସା ନି ମିଲବାର୍? ବିଲକୁଲ ନି ମିଲବାର୍, କେନ୍ତା କର୍ମି ଯେ? ବୁଡ଼ି ଗଲା ସାହାରା? ସେ ଜାନେ। ହଁ। ଆଉ ଆପଣ ଯେନ୍ ଯାହାକେ କହିଥିଲେ, କାଣା ବୋଲୁଛେ ସେ? ସେ ତ କିଛି ମଗନ କଥା ଖାନି ହେବାର୍ ନି। କଥା ନି ହେବାର୍? ହଏ। ପରିବାର ଲୋକ କାଁ ବୋଲୁଛନ୍ ଆପଣଙ୍କର? ପରିବାର ଲୋକ ମାନେ ଯେନ୍ଟା ବୋଲୁଛେ, କେନ୍ତା କରୁଛ ବୋଲୁଛେ, କହ, କର ବୋଲୁଛନ୍। ସେମାନେ ମୁଇଁ ସଫା କରିଦେଇଛେଁ ବୋଲୁଛେ। ଇ ଯେନ୍ ପଇସା ଆପଣ ଭରଲେ, କେନ୍ତା କରି ଭରଲେ, କେନ୍ନୁ ଆପଣ ଆନଲେ ଆର୍ ପଇସା ଭରଲେ? ହଁ। ସେଟା କେନ୍ତା କରାଯାଏ ମୁଇଁ ହେଲେ ଜାନବି କାଏଁ? ନାଇଁ, ଆପଣ ଯେନ୍ ଦୁଇ ପଇସା ଭରଲେ ଯେ, କେନ୍ ଧନ୍ଦା କରି କରି ଭରଲେ କି? ଧନ୍ଦା ଭୂତି କରି କରି ଭରଛେ ଆଜ୍ଞା, ସାଇକେଲ ଚଲେଇ କରି ମାଲ୍ ଜୁରା ବିକି ମୁଇଁ କରି ଟଙ୍କା କାମ ଦେବା ବୋଲି କରି। ତ ଇମାନେ ଆପଣ ସିଧାସଳଖ ଦେଖୁଛନ୍, ଆପଣ ମାନେ ଶୁଣୁଥିଲେ ଯେ ବିଭିନ୍ନ ପ୍ରକାର ଧନ୍ଦା କରିକରି, ବ୍ୟବସାୟ କରିକରି ସେ ପଇସା କେନ୍ତା କରି ଦୁଇଗୁଣା ହେବା ଏବଂ ପରିବାରର କେନ୍ ପିଲା ଛୁଆର ଭବିଷ୍ୟତରେ କାମ ଦେବା, ଘରର କାମ ଦେବା, ଇ ଲକ୍ଷ୍ୟ ଉଦ୍ଦେଶ୍ୟ ନେଇକରି, ଆଶା ନେଇକରି ଭରିଥିଲେ। କିନ୍ତୁ ସାହାରା ଇଣ୍ଡିଆ ପରିବାର ଯେତେବେଳେ ଜମା କରିଥିଲେ ସାହାରା ବ୍ୟାଙ୍କରେ, ପଇସା ବୁଡ଼ିଗଲା। ଆର୍ ବି ହିତାଧିକାରୀ ଆମର ସଙ୍ଗେ ଅଛନ୍। ଆଜ୍ଞା, ଆପଣଙ୍କର ନାଁ ଗାଁ ପରିଚୟ ଦେଇକରି କହିବେ, ଆପଣଙ୍କର ନାଁ କେନା? ଆଜ୍ଞା, ମୋର୍ ନାଁ ସୂର୍ଯ୍ୟମୋହନ ହୀରା। ବଙ୍ଗୋମୁଣ୍ଡା। ଆଜ୍ଞା, ମୁଇଁ ସାହାରାରେ ଭରିଥିଲି ଆଜ୍ଞା, 5 ବଛର ଭରିଛେଁ ଆଜ୍ଞା ପଇସା। ସେ ପଇସା ମିଲୁ ନାଇଁ ଏଛନ୍ ତକ୍। ଆର୍ କାଁ ବୁଝି କରମି ବୋଲିକରି ଆଜ୍ଞା, ମୁଇଁ ମୋହନ ମାଝୀ ନିକେ ଯିମି। ଆପଣ କେତେ ଟଙ୍କା ଭରିଥିଲେ? ମୁଇଁ ମୋରଟା 1,90,000। ହଁ, 1,90,000 ଭରିଥିଲେ। କାଣା ବିଜନେସ୍, କାଣା ବ୍ୟବସାୟ? ଆଜ୍ଞା, ରିକ୍ସା ଚଲେଇ କରି ମୁଇଁ ରଖିଥିଲି ଆଜ୍ଞା। ରିକ୍ସା ଚଲେଇକରି ଆପଣ ଭରିଛନ୍? ହଏ, ହଏ। ଏବେ କେନ୍ତା ନି ମିଲବାର ପଇସା? ନାଇଁ ମିଲବାର ଆଜ୍ଞା, ସେଟା ଜଣାଲେ ବି କିଏ ଶୁନବାର ନାଇଁ। ଏବେ ତ ସରକାର କହିଥିଲା ଦେମୁ ବୋଲିକରି। ହଏ, ସେ ସରକାର ତ ଏଛନ୍ ତ ଦେଖା ନାଇଁ ଦେବାର ଆଜ୍ଞା, କି ସେ ଏଜେଣ୍ଟ ବି ଦେଖା ନାଇଁ ଦେବା। ସେ ଏଜେଣ୍ଟ କେ ହେଲେ ଆମକେ ମୁକାବିଲା କରିଦେବେ ଯେ ଆମେ କହେତୁ। କାଣା ସରକାରକେ ଅନୁରୋଧ କରବେ? ଆର୍ ତାର୍ ନିକେ ଯାଇକରି ଆଜ୍ଞା ଅନୁରୋଧ କାଣା କରମୁ, ଯାଇକରି ତ ତାର୍ ବାଡ଼ ଦୁଆରେ ରହବାର ପଡ଼ବା ଆମକେ। ହଁ, ମୋହନ ମାଝୀ ପାଖେ। ହଁ, ନାଇଁଲେ ଅନଶନ କରମୁ ଆଜ୍ଞା, ଆଗକେ ବଢ଼ମୁ। ଦେଖୁନ୍, ଲୋକ ସରକାର ପ୍ରତି ଯାହା ଆଶା ଥିଲା, ବିଶ୍ୱାସ ଥିଲା ଏବଂ ବିକାଶର ପରିବର୍ତ୍ତନ କଥା କୁହାହେଇଥିଲା, କିନ୍ତୁ ସେ ଆଶା ବିଶ୍ୱାସ ଲୋକ ହରାଇ ସାରିଲେନ। ଯେନ୍ଟା ସରକାର ପ୍ରତିଶ୍ରୁତି ଦେଇଥିଲା, ଯେନ୍ଟା ପ୍ରତିଶ୍ରୁତି ନିର୍ବାଚନ ବେଲେ ଥିଲା, ସେ ପ୍ରତିଶ୍ରୁତି ବି ପୂରଣ ନାଇଁ ହେବାର। ତ ଲୋକ ସବୁବେଲେ ଚାହୁଁଛନ୍ ଯେ କେନ୍ତା କରି ଗୋଟେ ସରକାର ପରିବର୍ତ୍ତନ ହେଇଛେ, ପରିବର୍ତ୍ତନ ହିଁ ବିକାଶର କଥା କୁହାଯାଉଛେ, ଯେନ୍ଟା କି ସରକାର ପରିବର୍ତ୍ତନ ହେଲା ପରେ କିଛି ଉନ୍ନତି ହେବାର କଥା, କିଛି ଗରିବ ଲୋକ ନ୍ୟାୟ ପାଇବାର କଥା, ଗରିବ ଲୋକଙ୍କର ସୁବିଧା ହେବାର କଥା। କିନ୍ତୁ ଆମେ ଯଦି ଦେଖମା, ସାହାରା ଇଣ୍ଡିଆ ପରିବାର ଯେନ୍ ମାନେ ଜମା କରିଥିଲେ, ସାହାରା ଇଣ୍ଡିଆ ପରିବାର ଯେତେବେଲେ ଲାଷ୍ଟ 2 ବର୍ଷ ଆଗରୁ ବୁଡ଼ି ଗଲା ପରେ ସେମାନେ ବି ବୁଡ଼ି ଯାଇଛନ୍। କେତେ ମେହନତରେ ପଇସା କମେଇଥିଲେ। ଆର୍ ବି କିଛି ସାହାରା ଇଣ୍ଡିଆରେ ପରିବାରରେ ଯେନ୍ ମାନେ ପଇସା ଜମା କରିଛନ୍, ସେ ଆଜ୍ଞା ମାନେ ବି ଅଛନ୍, ଆମେ କଥା ଲାଗମା। ଆଜ୍ଞା, ଆପଣଙ୍କର ନାଁ ଗାଁ ପରିଚୟ? ଆଜ୍ଞା, ମୋର୍ ନାଁ ହଉଛେ ଚମ୍ପେଶ୍ୱର ସାହୁ, ବଙ୍ଗୋମୁଣ୍ଡା। ମୁଇଁ ଆଜ୍ଞା ସାହାରା ପଇସା ଭରିଥିଲି ଆଜ୍ଞା, ଗନ୍ ତବଲା ବିକିକରି ଭରୁଥିଲି ଆଜ୍ଞା। ସେଟା ଯେ 4 ବରଷରୁ 5 ବରଷ ହେଇଗଲା, ମିଲବାର ନି। ଆଏଜ୍ ମିଲବା, କାଏଲ୍ ମିଲବା ବୋଲି କେହି ବି ଦେଇ ନି ପାରୁଛନ୍। ଲାଷ୍ଟ ଆମେ ଏଇଟା ଆଜ୍ଞା ନଈ ହେତା ଠାନେ ଯିମୁ ଆଜ୍ଞା, ଆରୁ ଅନଶନ କରମୁ ମୋହନ ମାଝୀ ଠାନେ ଯାଇକରି। ଆପଣ କେଁ କାମ କରିକିରି ଭରିଥିଲେ? ମୁଇଁ ଖୁରି ଗିନା ଧରିକରି ବୁଲି ବୁଲି କରୁଥିଲି ଆଜ୍ଞା, ମୋର୍ ବୁଢ଼ା ଟାଇମ୍ କେ। ଆପଣ କେତେ ଟଙ୍କା ଭରିଥିଲେ? ମୁଇଁ ଭରିଥିଲି ଆଜ୍ଞା 90 ଟଙ୍କା, 90,000। 90,000? ହଁ। ତ କେତେ ଟଙ୍କା ପାଇବାର? ଅଜିତ କୁମାର ଯୋଶୀ, ବଙ୍ଗୋମୁଣ୍ଡା ଗ୍ରାମ ପଞ୍ଚାୟତ ସରପଞ୍ଚ, ବଙ୍ଗୋମୁଣ୍ଡା ବ୍ଲକ ସରପଞ୍ଚ ସଂଘର ସଭାପତି। କିନ୍ତୁ ମୁଇଁ ହଉଛେଁ ଗୁଟେ ଇ ଅଞ୍ଚଳରେ ଲୋକଙ୍କର ସେବା କଲେ ମୁଇଁ ବହୁତ ଖୁସି ଲାଗ୍ସି। ମୁଇଁ ସମାଜ ସେବକ ଏ। ଆଉ ଦେଖୁନ୍, ଗୁଟେ ଜିନିଷ ଅଛେ, ମାନେ 2024 ଇଲେକ୍ସନରେ ଆମର ନରେନ୍ଦ୍ର ମୋଦି, ମୋହନ ଚରଣ ମାଝୀ ଯେତେବେଲେ ତାଙ୍କର ଇଲେକ୍ସନ ସମୟରେ ଇସ୍ତିହାର ଥିଲା ଯେ ଇଲେକ୍ସନରେ ଆମର ଓଡ଼ିଶାରେ ସରକାର ହେଲା, କେନ୍ଦ୍ରରେ ଆମର ସରକାର ଆରଥରେ ଆସଲା ବେଲେ ଆମେ ସୁନିଶ୍ଚିତ ରୂପେ ସାହାରା ପଇସା ଗରିବ ଦୁଃଖୀର ସମସ୍ତଙ୍କର ପଇସା ପହେଲା ଆମେ ତାହାକେ ଦେମୁ, ତାପରେ ଆମର ଦୁସରା କାମ ବୋଲି କହିଲେ। କିନ୍ତୁ ଆଜି ଦେଖୁନ୍, ଆପଣ ତ ଦେଖୁଛନ୍, ରେକ୍ସା ପୁଲରୁ ନେଇକରି ଗୁଟେ ମାଛ ବେପାରୀ, ଗୁଟେ ଖୁରିଗିନା ବେପାରୀ, ଗୁଟେ ହୋଟେଲରେ କପ୍ ପ୍ଲେଟ୍ ଧୁଇ ଧୁଇ କରି ଡେଲି 100 100, 200-200 ଟଙ୍କା ଭରି କରି ସେହି ଲୋକମାନେ ପଇସା ଭରିଛନ୍, ଆଜି ସେଇମାନଙ୍କୁ ପୁରା ନିରାଶ କରି ଦିଆଯାଉଛେ। ଯେନ୍ଟା କି ହକ୍ ମେହନତ କଲା ପଇସା, ଚାଷୀ, ମୂଲିଆ, ଖଟିଖିଆ, ମେଟ୍ ବୁନୁ ନେଇକରି, ରେକ୍ସା ଚଲୁନୁ ନେଇକରି, ହେମାଲୁ ନେଇକରି, ମାଛ ବିକୁନୁ ନେଇକରି, ମାନେ ଖୁରିଗିନା ବିକବାର ଲୋକ ନେଇକରି, ହୋଟେଲ କପ୍ ପ୍ଲେଟ୍ ଧୋଇବାର ତକ୍, ଇ ଲୋକମାନେ ଯେନ୍ ପଇସା ଭରିଛନ୍, ସେଇ ପଇସାକୁ କେନ୍ଦ୍ର ସରକାର 18,000 କୋଟି ଟଙ୍କା, ଯେତେବେଲେ ସାହାରାର ଯେନ୍ ମାଲିକ ଥିଲେ, ସେ ମରିଗଲେ, ମରିଗଲା ପରେ ତାଙ୍କର ସବୁ ସମ୍ପତ୍ତି ଯାହା ବି ଥିଲା ସବୁ ଜବତ କରି କରି ଆଜି 18,000 କୋଟି ଟଙ୍କା କେନ୍ଦ୍ର ସରକାର ରଖିଛନ୍। କିନ୍ତୁ କେନ୍ଦ୍ର ସରକାର 18,000 କୋଟି ଟଙ୍କା କିଏ ନିକେ ରଖିଛନ୍, କାହାର ନିକେ ରଖିଛନ୍, ଏଖନ ତକ୍ ତାର କୌଣସି ପ୍ରକାର ବାସ୍ନା ବି ନାଇଁ ଆବାର୍। ଯେନ୍ଟା କି ବହୁତ ଦୁଃଖର ସହିତ କହବାକେ ପଡୁଛେ, ବଙ୍ଗୋମୁଣ୍ଡା ବ୍ଲକ ଅଞ୍ଚଳ ହଉଛେ ଗୁଟେ ମାଇଗ୍ରେସନ ଏରିଆ, ଦାଦନ ଶ୍ରମିକ ଏରିଆ, ଯେନ୍ଟା କି ଲକ୍ଷ ଲକ୍ଷ ମାତ୍ରାରେ ଦାଦନ ଯାଉଛନ୍, ସେଇ ଦାଦନ ମାନଙ୍କର ପଇସା ଅଛେ ସେନେ ସାହାରାରେ। କିନ୍ତୁ ଆଜି ସେଇ ସରକାର ହେଲା ପରେ ବି ସେମାନେ ଇ ଗରିବର ଦୁଃଖ ନି ଶୁନବାର। ସେମାନେ ଆକ୍ଚୁଆଲି ହଉଛନ୍ ଆଦାନୀ, ଅମ୍ବାନୀ, ବଡ ବଡ ଉଦ୍ୟୋଗପତି ମାନଙ୍କର ସରକାର ଏ, ଇ ଖଟିଖିଆ ଗରିବ ମଜୁରୀର ସରକାର ନୁହେଁ। ସବୁବେଲେ କୁହାଯାଉଛି ମୋହନ ସରକାର ଗରିବ ଦୁଃଖୀ ସରକାର। ଦେଖୁନ୍, ଗୁଟେ ଜିନିଷ ଅଛେ, ମୋହନ ସରକାର ଯଦି ଗରିବ ଦୁଃଖୀ ସରକାର ଥିତେ, ମୁଇଁ ତାଙ୍କୁ ଇନୁ କହୁଛେ, ଆହ୍ୱାନ ଦଉଛେ, ବିଜେପି ସରକାର ଓଡ଼ିଶାରେ ଯେନ୍ ଅଛେ, କେନ୍ଦ୍ର ସରକାର, ଯଦି ଲୋକଙ୍କର ଗରିବ ପ୍ରତି ଦରଦ ଅଛେ, ତାହେଲେ ସାହାରା ପଇସା ଇ 10 ଦିନ ଭିତରେ ଯଦି ସମସ୍ତଙ୍କୁ ଦେବେ, ଆମେ ତାରପରେ ଜାନମା ଯେ ଆକ୍ଚୁଆଲି ଇମାନେ ହଉଛନ୍ ଗରିବର ସରକାର ବୋଲିକରି। ଓଡ଼ିଶାରେ ସାହାରା ଯେତେବେଲେ ସେମାନେ ଇ ଗରିବର ଦୁଃଖ ନି ଶୁନବାର। ସେମାନେ ଆକ୍ଚୁଆଲି ହଉଛନ୍ ଆଦାନୀ, ଅମ୍ବାନୀ, ବଡ ବଡ ଉଦ୍ୟୋଗପତି ମାନଙ୍କର ସରକାର ଏ, ଇ ଖଟିଖିଆ ଗରିବ ମଜୁରୀର ସରକାର ନୁହେଁ। ସବୁବେଲେ କୁହାଯାଉଛି ମୋହନ ସରକାର ଗରିବ ଦୁଃଖୀ ସରକାର। ଦେଖୁନ୍, ଗୁଟେ ଜିନିଷ ଅଛେ, ମୋହନ ସରକାର ଯଦି ଗରିବ ଦୁଃଖୀ ସରକାର ଥିତେ, ମୁଇଁ ତାଙ୍କୁ ଇନୁ କହୁଛେ, ଆହ୍ୱାନ ଦଉଛେ, ବିଜେପି ସରକାର ଓଡ଼ିଶାରେ ଯେନ୍ ଅଛେ, କେନ୍ଦ୍ର ସରକାର, ଯଦି ଲୋକଙ୍କର ଗରିବ ପ୍ରତି ଦରଦ ଅଛେ, ତାହେଲେ ସାହାରା ପଇସା ଇ 10 ଦିନ ଭିତରେ ଯଦି ସମସ୍ତଙ୍କୁ ଦେବେ, ଆମେ ତାରପରେ ଜାନମା ଯେ ଆକ୍ଚୁଆଲି ଇମାନେ ହଉଛନ୍ ଗରିବର ସରକାର ବୋଲିକରି। ଓଡ଼ିଶାରେ ସାହାରା ଯେତେବେଲେ ଜିନିଷ ଅଛେ, ଆମେ ତ ଦାବି ପତ୍ର ଦେଇଛୁ କାଲି ତହସିଲଦାରକୁ। ଯଦି 11 ଦିନ ଭିତରେ ତାର ଦାବି ପୂରଣ ନାଇଁ କରବେ, ତାହେଲେ ଆମେ ସୁନିଶ୍ଚିତ ରୂପେ ମାନେ ତହସିଲ ଅଫିସ ଆମେ ବନ୍ଦ କରମୁ, ଯେନ୍ଟା କି ହଉଛେ ଆପଣଙ୍କର ଅର୍ଥନୈତିକ ଅବରୋଧ କରମୁ। ସେଥିଲାଗି ପ୍ରଶାସନ ଆର୍ ସରକାର ଦାୟୀ ରହେବେ। ଆର୍ ଦରକାର ପଡ଼ବା ଇତାର ଲାଗି ବେଲେ ଆମେ ପ୍ରଧାନମନ୍ତ୍ରୀ ବାସଭବନ ତକ୍ ବି ଯାଇକରି ଆମେ ଆମରଣ ଅନଶନ ବସମୁ। ଇଟା ଆମର ଫାଇନାଲ ହେଇଯାଇଛେ। ଇଟା ସୁନିଶ୍ଚିତ ରୂପେ ଇଟା ନାଇଁ ଭାବୁଁ ଯେ ବଙ୍ଗୋମୁଣ୍ଡାର କଥା ବୋଲି, ଅଲ୍ ଓଭର ଓଡ଼ିଶାର ଜନସାଧାରଣ ଇ ସାହାରା ଯେତେ ଲୋକ ଭରିଛନ୍, ଇଥି ସମସ୍ତଙ୍କର ମାନେ ସହଯୋଗ ରହବା। ଆର୍ ଇଟା ବଡ଼ ଭାରି ଭୟାବହ ମାନେ ଗୁଟେ ଆନ୍ଦୋଳନ ହେବା। ଇ ଆନ୍ଦୋଳନ ଯଦି ସରକାର ଦେଖବାକେ ଚାହୁଁଛନ୍ ବେଲେ ଆନ୍ଦୋଳନ କରି କରି ଦେଖେଇ ଦିଆଯିବା। ଆର୍ ଇଟା ଆମେ ମୋହନ ସରକାର, ଓଡ଼ିଶା ସରକାର, ଇ ତ କିଛି ବି ନାଇଁ ସେ, ଇ ତ କାଠପୁତଲା ବି ଅଛନ୍। କିନ୍ତୁ ଆମେ ମାନ୍ୟବର ପ୍ରଧାନମନ୍ତ୍ରୀ ଭାରତର ଯେନ୍ ଅଛନ୍, ଯଶସ୍ୱୀ ପ୍ରଧାନମନ୍ତ୍ରୀ କୁହାଯାଉଛେ, କିନ୍ତୁ ସେ ବି ଯଶସ୍ୱୀ ନୁହେଁ। କିନ୍ତୁ ଆମେ ତାଙ୍କୁ ନିନ୍ଦା ଦଉଛୁ, ସେ ଯଶସ୍ୱୀ ପ୍ରଧାନମନ୍ତ୍ରୀ ନି କୁହାଯାଏ ତାଙ୍କୁ। ସେ ଯଦି ଯଶସ୍ୱୀ ପ୍ରଧାନମନ୍ତ୍ରୀ, ଗରିବର ପଇସା ଯେନ୍ ଦିନେ ଦେବେ, ସାହାରା ପଇସା, ସେଦିନ ଆମେ ଯଶସ୍ୱୀ ପ୍ରଧାନମନ୍ତ୍ରୀ ବଲମୁ। ଆମର ପ୍ରଧାନମନ୍ତ୍ରୀ ଏ ଠିକ୍, କିନ୍ତୁ ଆଜି ଗରିବ ମାନକୁ ଶୋଷଣ କରାଯାଉଛେ। ଇ ଗରିବ ମାଛ ବିକୁ, ଖୁରିଗିନା ବିକୁ, ଇ ରିକ୍ସା ବୁ, ହେମାଲ, ବସ୍ତା ବୁ, ଏମାନଙ୍କର ପଇସା ରଖିକରି ତମେ ଇଲେକ୍ସନ ଲଢ଼ବ, ତମେ ଏମାନଙ୍କର ପଇସା ରଖିକରି ତମେ 18,000 କୋଟି ଟଙ୍କା କେନେ ରଖିଛ? ବାହାର କରିକି ଇମିଡିଏଟ ସେମାନଙ୍କୁ ପଇସା, ଗରିବ ଦୁଃଖୀର ପଇସା ଦିଆଯାଉ। ଯଦି ଏଇଟା ଯଦି ତୁରନ୍ତ ନାଇଁ ଦିଆଯିବା, ସୁନିଶ୍ଚିତ ଭୟାବହ ଆନ୍ଦୋଳନ ହେବା। ସେଥିର୍ ଲାଗି ଜେଲ ଭରୋ ବି ଆନ୍ଦୋଳନ ହେବା। ସେଥିର୍ ଲାଗି ଦରକାର ପଡ଼ିଲେ ଆମେ ମାନେ, ଯାହା ଦରକାର ପଡ଼ବା ତାହା କରାଯିବା। ସେଥିର୍ ସରକାର ଦାୟୀ ରହିବ, ପ୍ରଶାସନ ଦାୟୀ ରହିବ। ଦେଖୁନ୍, ସିଧାସଳଖ ଆମେ ଶୁଣୁଥିଲେ, ଦର୍ଶକ ବନ୍ଧୁ ମାନେ ବି ଶୁଣୁଛନ୍ ଯେ ନିହାତି ଭାବରେ ଯଦି ସାହାରା ଇଣ୍ଡିଆର ପରିବାରର ପଇସା ଯେନ୍ ମାନେ ବି ଜମା କରିଛନ୍, ହିତାଧିକାରୀ ମାନେ ଜମା କରିଛନ୍, ଯଦି ସେ ପଇସା ଯଦି ସରକାର ପକ୍ଷରୁ, ସରକାର ତରଫରୁ ଯଦି ନି ଦିଆଯାଏ, ଆଗାମୀ କିଛି ଦିନ ପରେ ବଡ଼ ଧରଣର ଗୋଟେ ଆନ୍ଦୋଳନ କରାଯିବା ଏବଂ ଭୟାବହ ଆନ୍ଦୋଳନ କରାଯିବା, ଗୋଟେ ଆନ୍ଦୋଳନ କରାଯିବା ଏବଂ ଭୟାବହ ଆନ୍ଦୋଳନ କରାଯିବା। ଏବଂ କାଏଁ ଯେ କି ଇ ପଇସା, ସାହାରା ଇଣ୍ଡିଆ ପଇସା ଗୋଟେ କେବଲ ବଙ୍ଗୋମୁଣ୍ଡା ବ୍ଲକର କଥା ନିସେ, ସାରା ଓଡ଼ିଶାର ହିତାଧିକାରୀ, ଗରିବ ହିତାଧିକାରୀ, ଜମାକାରୀ ହଇରାଣ ହଉଛନ୍। ଇତାର ପ୍ରତି ସରକାର ଆସନ୍ତା ଦିନରେ ଯଦି କିଛି ପଦକ୍ଷେପ ନି ନେବା, ଦୃଢ଼ କାର୍ଯ୍ୟାନୁଷ୍ଠାନ ଯଦି ନି ନେବା, ନିହାତି ଭାବରେ ବଡ଼ ଧରଣର ଆନ୍ଦୋଳନ କରାଯିବା ବୋଲି ଏଇ ବଙ୍ଗୋମୁଣ୍ଡା ଅଞ୍ଚଳର ଲୋକମାନଙ୍କର ବର୍ତ୍ତମାନ ପ୍ରତିକ୍ରିୟା ରଖାଯାଇଛି।